କାଣା କହିଲୁ? ବାବା, ମୁଇଁ ଝାଡ଼ା ହେଇଥିଲି ରେ, ମୋର୍ ମା ବୁଆ ଗାଇଲ୍ ଲାଗୁଥିଲେ ବା। କେଭେ ଗାଇଲ୍ ଲାଗଲେ ତୋତେ ରେ? ଆଜି ଗାଇଲ୍ ଲାଗଲେ ବୋ ଦାଦା। ତୁଇ ଠକୁଛୁ? ନା, ସତେ ବୋ ଦାଦା। ସତେ। ତୋତେ କୁଟମି ହାଦେ। ମୁଇଁ ସତେ କହୁଛେଁ, ଶୁନ ତ ଦାଦା। ହଁ। ଆମର ଗଲା ତ ସଫା ହେଇଛେ ଲାଟ୍ରିନ୍। ହଁ। ହେଥିର୍ ଲାଗି ଦାଦା। ଯେ ହେଥିର୍ ଲାଗି ଝାଡ଼ା ଆଇଲୁ? ତୋତେ ଦୁଇ ପହରା ବାଲି କିଏ କହଲା? ନାଇଁ। ତୁଇ, ଏଇ, ଛାଡ଼। ପିଟମି ଝାଟେ। ଜୁହାର କରୁଛେଁ, ଜୁହାର। ଜୁହାର ଦାଦା। ନାଇଁ, ତୋତେ ନି ଛାଡ଼େ। ମୁଇଁ ଜୁହାର କରୁଛେଁ ଦାଦା, ପୁରା ଜୁହାର, ଜୁହାର, ଜୁହାର। କାଣା ଜୁହାର, ଜୁହାର? ଜୁହାର। ଆର୍ ଆଇବୁ କେଁ? ନାଇଁ ଆସେ। ଆର୍ ଆଇଲେ କେନ୍ତେ ହେବା? ପିଟବ। ହାଁ? ପିଟବ। କାଣା ପିଟବ? ପିଟବ ବୋଇଲି ଦାଦା। ତୋତେ ଆର୍ ଝାଟେ, ଏ, ତୋତେ ବି ପିଟବା। ତୁଇ ଯା, ତୁଇ ଯା। ତୁଇ ରସି ହ। ତୋତେ ସବୁଦିନ ମନା କରୁଥିସି। ନି ଆସେଲ ଦାଦା, ମୋର୍ ଭୁଲ୍ ହେଇଗଲା ଦାଦା। ହାଁ? ମୋର୍ ଭୁଲ୍ ହେଇଗଲା, ଆଲି ଆସେଲ। ମୁଡ଼ିଆ ମାର୍। ମୁଡ଼ିଆ ମାରୁଛେ। ହଁ, ମାର୍। ହଁ, ଉଠ। ଆର୍ ନି ଆଇବୁ? ନି ଆସେ। ଆର୍ ଆଇଲେ? ପିଟବ ଦାଦା। ମେଲା ଛେଡ଼ାମି? ହଁ। ଯା।